ଇ ଭିଡିଓଟା ପୁରାପୁରି ନଲେଜେବୁଲ ହେବା। ଆଉ ଇ ଭିଡିଓରେ ଆମେ ଜାନବାର୍ କେ ପାଏମା ଯେ ଗଭର୍ନମେଣ୍ଟ କାଁ ହେଲା ଯେ ଅଧିକା ମନି ପ୍ରିଣ୍ଟ ନା କରେ। ଗଭର୍ନମେଣ୍ଟର ପାଖେ ତ ପାୱାର ଅଛେ, ମନି ପ୍ରିଣ୍ଟ କରବାର ମେସିନ ବି ଅଛେ, ତ ଗଭର୍ନମେଣ୍ଟ ଚାହିଁଲେ ଅଧିକା ମନି ବି ଛାପି ପାରତା। ଆମର ଦେଶ ତ ଏତ୍କି ଗରିବ ଲୋକ ରହୁଛନ୍, ଗଭର୍ନମେଣ୍ଟ ସମସ୍ତଙ୍କର ଆକାଉଣ୍ଟ କେ ପଇସା ବି ପଠେଇ ପାରତା, କିନ୍ତୁ କାଁ ହେଲା ଯେ ନା କରେ? ଥରେ ଜିମ୍ବାୱେ କରିଥିଲା ଆଉ ତାର ଫଲାଫଲ ବି କାଣା ହେଇଥିଲା, ଆମେ ଭିଡିଓର ଲାଷ୍ଟରେ ଜାନମା। ତ ଯଦି ଗଭର୍ନମେଣ୍ଟ ଅଧିକା ମନି ପ୍ରିଣ୍ଟ କରବା, ତ ଇ ପେନ୍ର ତାମାନେ ମୂଲ୍ୟ ହଉଛେ 5 ଟଙ୍କା, କିନ୍ତୁ ଯେତେବେଲେ ଅଧିକା ମନି ପ୍ରିଣ୍ଟ କରବା, ତ କାଣା ହେବା? ଇ ପେନ୍ର ମୂଲ୍ୟ ବଢିକରି କେତେ ହେଇଯିବା? 500 ଟଙ୍କା ହେଇଯିବା। ତ କେନ୍ତି କରି 5 ଟଙ୍କାରୁ 500 ଟଙ୍କା ହେଇଯିବା, ଆମେ ଗୋଟେ ଉଦାହରଣ ମାଧ୍ୟମରେ ଜାନମା। ସପୋଜ ଗୋଟେ ଗାଁଟେ ଅଛେ, ସେ ଗାଁରେ 25ଟା କନଜ୍ୟୁମର ରହୁଛନ୍, 25 ଘର ଅଛନ୍, ଆର୍ ସେନେ ଗୋଟେ ଦୁକାନ ଅଛେ, ଯେନ୍ ଦୁକାନେ କି ଆମର କେବଳ ପାଞ୍ଚଟା ହିଁ ପେନ୍ ଅଛେ। କେତେଟା ପେନ୍ ଅଛେ? ପାଞ୍ଚଟା। ଆଉ ସେ ଯେନ୍ 25ଟା କନଜ୍ୟୁମର ରହୁଛନ୍ ସେ ଜାଗାରେ, ସେ ଗାଁରେ, ସେମାନଙ୍କର ମଧ୍ୟରୁ କେବଳ ପାଞ୍ଚ ଜଣଙ୍କର ଭିତରେ ପଇସା ଅଛେ, ଯେନ୍ ମାନେ କି ସେ ଦୁକାନର ଯେନ୍ 5 ଟଙ୍କିଆ ପେନ୍ କେ ଘିନି ପାରବେ। ଆଉ ସେ ଦୁକାନ ବାଲାର ଟାର୍ଗେଟ ହଉଛେ ସେ ଇୟରଲି ପାଞ୍ଚଟା ପେନ୍ ହିଁ ରଖବା। ତାର ପାଖେ ଅଧିକା ପେନ୍ ସେ ମ୍ୟାନୁଫ୍ୟାକ୍ଚର କରି ନା ପାରେ, ସେ ନା ରଖେ। ତ ସେ ଦୁକାନ ବାଲା ଟାର୍ଗେଟ ହଉଛେ ସେ ପାଞ୍ଚଟା ପେନ୍ ଅଛେ, ଆଉ ସେ ପାଞ୍ଚଟା ପେନ୍ କେ ସେ ଯେନ୍ 25 ଜଣଙ୍କର ଭିତରୁ କେବଳ ପାଞ୍ଚ ଜଣ ହିଁ ଏଫୋର୍ଡ କରି ପାରବେ, ଘିନି ପାରବେ। ବାକି 20 ଜଣ କାହେଲେ ଘିନି ନା ପାରନ୍? ସେମାନଙ୍କର ପାଖେ ପଇସା ନାଇନ, ସେମାନେ ଏଫୋର୍ଡ କରି ନା ପାରନ୍। ତ ଗଭର୍ନମେଣ୍ଟ କାଁ କଲା? ମନ ଇଚ୍ଛା ମନି ପ୍ରିଣ୍ଟ କଲା, ପଇସା ଛାପଲା, ଆର୍ ସମସ୍ତଙ୍କର ଆକାଉଣ୍ଟ କେ 15-15 ଲାଖ ଲେଖାନ୍ ଦେଇଦେଲା। ସେନ ଯେନ୍ 25 ଲୋକ ଥିଲେ, ସମସ୍ତଙ୍କର ଆକାଉଣ୍ଟ କେ କାଣା 15 ଲାଖ ଲେଖାନ୍ ଆସଲା। ଯେତେବେଲେ ସମସ୍ତଙ୍କର ଆକାଉଣ୍ଟ କେ 15 ଲାଖ ଲେଖାନ୍ ଯେନ୍ ଆସବା, ଏବେ ସମସ୍ତେ ଚାହିଁବେ ଯେନ୍ ପାଞ୍ଚଟା ଯେନ୍ ପେନ୍ ଅଛେ, ସେ ପେନ୍ ଘିନବାର କେ ସମସ୍ତେ ଚାହିଁବେ। ଆଉ ସମସ୍ତେ ସେ ଦୁକାନୀ ନିକେ ଯିବେ, ବେଲେ ଦୁକାନୀ କାହାକେ ଦେବା? ଇ ଯେନ୍ ପେନ୍ଟା କାହାକେ ଦେବା? ଆଗରୁ ତ ଲୋକଙ୍କର ପାଖେ ପଇସା ନାଇଁ ଥାଏ, କେବଳ ପାଞ୍ଚ ଜଣ ହିଁ ଯାଉଥିଲେ। ଏବେ ଦୁକାନୀର ସାମ୍ନାରେ କେତେ ଜଣ ଠିଆ ହେବେ? 25 ଜଣ ଠିଆ ହେବେ, ଆଉ ପେନ୍ ଘିନବାର କେ ସେମାନେ ଚାହିଁବେ। ତ ଦୁକାନୀ କାହାକେ ପେନ୍ ଦେବା? ଯେ ତାହାକେ ଅଧିକା ପଇସା ଦେଇ ପାରବା। ସେ ଯେନ୍ 25 ଜଣଙ୍କର ଭିତରୁ କାଣା ହେଲା, 25 ଜଣଙ୍କର ଭିତରୁ ଯେ ଇ ପେନ୍ର ପ୍ରାଇସ୍ ଟା ଯେନ୍ 5 ଟଙ୍କା ଥିଲା, ଅଧିକା ଯେ ଭ୍ୟାଲୁ ଦେଇ ପାରବା, ଅଧିକା ଯେ ପ୍ରାଇସ୍ ରେ ଯେ ଘିନି ପାରବା, ତାହାକେ ହିଁ ଇ ପେନ୍ଟା ଦିଆଯିବା। ତ ଇ ଜାଗାରୁ ଆମେ ଜାନୁଛୁଁ ଯେ ଯେତେବେଲେ ସପ୍ଲାଏ କମୁଛେ, ସେତେବେଲେ କାଣା ହଉଛେ? ଆମର ଡିମାଣ୍ଡ ବଢୁଛେ। ଆଉ ଯଦି ଡିମାଣ୍ଡ ବଢଲେ କାଣା ହଉଛେ? ଆମର ପ୍ରାଇସ୍ ବଢୁଛେ। କାଣା ବଢୁଛେ? ପ୍ରାଇସ୍। ଆଉ ଯେତେବେଲେ ପ୍ରାଇସ୍ ବଢସି, ତାହାକେ ଆମେ କାଣା କହେସୁଁ? ଦରଦାମ ବୃଦ୍ଧି ହେଲା ବୋଲି କହେସୁଁ ବା ଇନଫ୍ଲେସନ ହେଲା ବୋଲିକରି କହେସୁଁ। ଯେତେବେଲେ ଆମର ସପ୍ଲାଏ କାଣା ହେବା? ଅଧିକା ଥିବା, ସେତେବେଲେ କାଣା ହେବା? ଡିମାଣ୍ଡ କାଣା ହେସି? କମି ଯାଏସି। ଆଉ ଡିମାଣ୍ଡ କମଲେ କାଣା ହେସି? ଆମର ପ୍ରାଇସ୍ ବି କମସି। ଆମେ ଦେଖିଛୁଁ, ମାର୍କେଟରେ ଯଦି ପନିପରିବା ଯଦି ବେଶୀ ଥିବା ବେଲେ ସେ ଟାଇମରେ ଆମେ କମ୍ ଦାମରେ ବି ଆମେ ପନିପରିବା ଘିନି ପାରସୁଁ। ଆଉ ଯେତେବେଲେ ପନିପରିବା କମ୍ ଥିସି ମାର୍କେଟରେ, ସେ ଟାଇମରେ କାଣା ହେସି? ଆମକୁ ଅଧିକା ଦାମରେ ଘିନବାକେ ପଡବା। ଉଦାହରଣ ହଉଛେ ଏବେ ଗୋଲ୍ଡ। ଗୋଲ୍ଡର ପ୍ରାଇସ୍ ଏତ୍କି ହାଇ ହେଲାନ, କାଁ ହେଲେ? ତାର ମେନ୍ କାରଣ ହଉଛେ ଗୋଲ୍ଡ ସପ୍ଲାଏ କମୁଛେ। ଯେ ସପ୍ଲାଏ କମଲା ବେଲେ ଡିମାଣ୍ଡ ବଢବା, ଆଉ ଡିମାଣ୍ଡ ବଢଲେ କାଣା ହେବା? ଇନଫ୍ଲେସନ ବି ବଢବା ବା ଦରଦାମ ବି ବୃଦ୍ଧି ହେବା। ସେଥିର୍ଲାଗି ଗଭର୍ନମେଣ୍ଟ କାଣା କରସି? ମନ ଇଚ୍ଛା ମନି ପ୍ରିଣ୍ଟ ନାଇଁ କରି। ବେଲେ ଏବେ ଯେନ୍ ପେନ୍ର ପ୍ରାଇସ୍ ଥିଲା 5 ଟଙ୍କା, ଯେତେବେଲେ ଗଭର୍ନମେଣ୍ଟ ମନ ଇଚ୍ଛା ମନି ପ୍ରିଣ୍ଟ କଲା, ଇତାର ପ୍ରାଇସ୍ କେତେ ହେଇଗଲା? 500 ଟଙ୍କା ହେଇଗଲା। କେତେ? 500 ଟଙ୍କା ହେଇଗଲା। ବେଲେ ଯେନ୍ ପେନ୍ର ପ୍ରାଇସ୍ ଯେନ୍ 5 ଟଙ୍କା ଥିଲା, ଆମକୁ ଏକ୍ସଟ୍ରା କେତେ ପେ କରବାକେ ପଡବା? 495 ଟଙ୍କା ଏକ୍ସଟ୍ରା ପେ କରବାକେ ପଡବା। ତ ଏଇ ପେନ୍ର ତ ଭ୍ୟାଲୁ ଅଛେ, କିନ୍ତୁ ଆମର ଇଣ୍ଡିଆନ ରୁପିର ଭ୍ୟାଲୁ ନାଇନ। ଆମକୁ ଯେନ୍ ଏକ୍ସଟ୍ରା ଯେନ୍ 495 ଟଙ୍କା ଦେବାକେ ପଡୁଛେ, ଆମର କରେନ୍ସିର କାଣା ହଉଛେ? ଭ୍ୟାଲୁ କମି ଯାଉଛେ। କରେନ୍ସିର କାଣା ହଉଛେ? ଭ୍ୟାଲୁ କମି ଯାଉଛେ। ଯଦି ଆମେ 5 ଟଙ୍କାରେ ପେନ୍ ପାଇ ପାରୁଥିଲା, ଆମକୁ ଏକ୍ସଟ୍ରା ପଇସା ଦେବାର, 495 ଟଙ୍କା ଦେବାକେ ପଡୁଛେ। ତ କାଣା ହଉଛେ? ଆମର କରେନ୍ସିର ଭ୍ୟାଲୁ ଧୀରେ ଧୀରେ କମି କମି ଯାଏସି। ସେଥିର୍ଲାଗି ବି ଆମର ଗଭର୍ନମେଣ୍ଟ ମନ ଇଚ୍ଛା ମନି ପ୍ରିଣ୍ଟ ନାଇଁ କରେ। ଆଉ ଯଦି ମନ ଇଚ୍ଛା ଯଦି ମନି ପ୍ରିଣ୍ଟ କଲେ ବି, ସମସ୍ତଙ୍କର ଆକାଉଣ୍ଟ କେ ପଇସା ଆସିଲା, ସମସ୍ତେ ଚାହିଁବେ ଯେ ତାମାନେ ସୁଖେ ରହବାର୍ କେ ଚାହିଁବେ, କିଏ କାମ କରବାର୍ କେ ନାଇଁ ଚାହନ୍। ଯଦି ଗୁଟେ ଜାଗାରେ 100ଟା ଲେବର ଥିବେ, ସେ 100ଟା ଲେବର ମାନଙ୍କର ଭିତରୁ 50 ଜଣ କାମ କରି ଯିବେ, ବେଲେ ଲେବର ସଂଖ୍ୟା ବି କମଲା। ଯେନ୍ 50 ଜଣ ଯେନ୍ କାମ କରି ଯିବେ, ସେମାନଙ୍କର କାଣା ହେଲା? ଡିମାଣ୍ଡ ବଢଲା। ଯଦି ସେମାନଙ୍କର ଯଦି ଡିମାଣ୍ଡ ବଢଲା ବେଲେ କାଣା ହେବା? ସେମାନେ ଚାହିଁବେ ଯେ କମ୍ ପଇସାରେ ସେମାନେ କାମ ନା କରନ୍। ଯଦି ସେମାନେ ପର ଡେ ଯଦି 500 ଟଙ୍କା ନଉଥିଲେ ବେଲେ ସେମାନେ ଡିମାଣ୍ଡ କରବେ ଯେ ନା, ଆମେ 1500 ନାଇଁ ହେଲେ କାମ ନା କରମୁ ବୋଲବେ। ତ ସେମାନଙ୍କର ବି କାଣା ହେଲା? ଡିମାଣ୍ଡ ବଢବା। ଲୋକଙ୍କର ଆକାଉଣ୍ଟ କେ ଯେତେ ପଇସା ଆସବା, ତ ସେମାନେ କାଁ କରବେ? ମନ ଇଚ୍ଛା ସାମାନ ମାନେ ଘିନବେ। ଏବେ ଯଦି ଚିନି ଆମର ଘରେ 5 କେଜି ଥିବା ବେଲେ, ଯେତେବେଲେ ଆମର ଘରକେ ପଇସା ଆସବା, ଆମେ ଭାବମା ଯେ ନାଇଁ, ଫ୍ୟୁଚରରେ ତାମାନେ ଚିନିର ଦରଦାମ ବି ବୃଦ୍ଧି ହେବାର ସମ୍ଭାବନା ଅଛେ ଭାବମା। ଆମେ କାଁ କର୍ମା, 5 କେଜି ଜାଗାରେ ଷ୍ଟକ୍ ରଖମା 50 କେଜି। ମନ ଇଚ୍ଛା କାର୍ ଘିନମା, ମନ ଇଚ୍ଛା ବାଇକ୍ ଘିନମା, ଯେତେବେଲେ ଆମର ଆକାଉଣ୍ଟକେ ମନି ବା ପଇସା ଆସବା। ଇଟା ବି ଗୁଟେ ଆମର ଫ୍ୟାକ୍ଟର ହେଇପାରେ। ସେଥିର୍ଲାଗି ବି ଗଭର୍ଣ୍ଣମେଣ୍ଟ କାଁ କରସି, ମନ ଇଚ୍ଛା ଆମର ମନିକେ ପ୍ରିଣ୍ଟ ନାଇଁ କରେ। ଗଭର୍ଣ୍ଣମେଣ୍ଟ ସବୁବେଳେ ଚାହେଁସି ଆମର ସପ୍ଲାଏକେ ଆଉ ଡିମାଣ୍ଡକେ ବାଲାନ୍ସ କରବାର ଚେଷ୍ଟା କରସି। ସପ୍ଲାଏ ଆଉ ଡିମାଣ୍ଡ ଯଦି ବାଲାନ୍ସ ହେଇ ରହେବା ବେଲେ ଆମର ଇକୋନୋମି ବି କାଣା ହେବା, ବାଲାନ୍ସ ହେବା। ତ ଗଭର୍ଣ୍ଣମେଣ୍ଟ କେତେ ମନି ପ୍ରିଣ୍ଟ କରି ପାରବା, ସେଟା ଡିପେଣ୍ଡ କରୁଛେ ଆମର କଣ୍ଟ୍ରିରେ କେତେ ଗୁଡ୍ସ ଅଛେ, କେତେ ରିସୋର୍ସ ଅଛେ, କେତେ ସର୍ଭିସେସ୍ ଅଛେ। ଗୁଡ୍ସ ବେଲେ କାଣା? ଗୋଲ୍ଡ କେତେ ଅଛେ, ଫରେନ୍ ଏକ୍ସଚେଞ୍ଜ କେତେ ଅଛେ, ତାହାକେ ଆଧାର କରିକରି ଆମର ଗଭର୍ଣ୍ଣମେଣ୍ଟ କାଁ କରବା, ମନି ପ୍ରିଣ୍ଟ କରବା, ଯାହା ଦ୍ୱାରା କାଣା ହେବା, ଆମର ଇକୋନୋମି ବି କାଣା ହେବା, ବାଲାନ୍ସ ହେଇକରି ରହେବା। ତ ଜିମ୍ବାୱେ କାଁ କରିଥିଲା? ମନ ଇଚ୍ଛା ମନି ପ୍ରିଣ୍ଟ କରିଥିଲା, ଯାହା ଦ୍ୱାରା କାଣା ହେଇଥିଲା, ସେନ ଇନଫ୍ଲେସନ ଆସିଥିଲା। ଗୁଟେ ଏନ୍ତା ପେନ୍ ଘିନବାର୍ କେ ହେଲେ ଆମକୁ ଗୁଟେ ତାମାନେ ବେଗ ପଇସା ନେଇକରି ଯିବାକୁ ପଡୁଥିଲା। ତ ସେଥିର୍ଲାଗି ବି କୌଣସି ବି ଆମର କଣ୍ଟ୍ରି ରିସ୍କ ନେବାର୍ କେ ନାଇଁ ଚାହେଁ, ଆଉ ମନ ଇଚ୍ଛା ମନି ବି ପ୍ରିଣ୍ଟ ନାଇଁ କରେ।